ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଭାରତ ଗୌରବ ଦାସ। ଜୁହାର। ପହେଲା ମୁଖିଆ ଖବର। ଭିନ୍ ଭିନ୍ ପ୍ରସଙ୍ଗକେ ନେଇକରି ହୋ ହଲ୍ଲା ହେବାରନୁ ସଂସଦର ଦୁହି ଗୃହ ହେଲା ଆଏବା କାଲି ତକ୍ ମୁଲତବୀ। ରାଇଜେ ଏସ୍ଆଇଆର୍ ପ୍ରକ୍ରିୟା ଥି ଆଏବା ସେପ୍ଟେମ୍ବର 6 ତାରିଖ ବାହାରବା ଚୂଡ଼ାନ୍ତ ଭୋଟର ତାଲିକା, ସୂଚନା ଦେଲେ ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ। ତୃଣମୂଳ ସ୍ତରନ ଅଙ୍ଗନବାଡ଼ି ସେବାକେ ବରକସ୍ କରବାର୍ ଲାଗି ଗଠନ ହେବା ପରିଚାଳନା କମିଟି। ଆଉ ପୁରୀନ ବାହୁଡ଼ା ଯାତ୍ରା ଲାଗି ମୂଲ ହେଲା ପ୍ରସ୍ତୁତି। ଆଜ୍ଞାମାଳ ପାଇବାର ତୁରୁ ସୁଭଦ୍ରାଙ୍କ ରଥକେ କରାଯାଇଛେ ଦକ୍ଷିଣ ମୋଡ଼। ଏଥର ପୂରା ଖବର। ନିଟ୍ ପ୍ରଶ୍ନପତ୍ର ଲିକ୍ ଘଟଣା ଆଉ ଅଲଗା ପ୍ରସଙ୍ଗକେ ନେଇକରି ହୋ ହଲ୍ଲା ଲାଗି ସଂସଦର ଦୁହି ଗୃହକେ ଆଏବା କାଇଲ୍ ତକ୍ ମୁଲତବୀ ରଖାଯାଇଛେ। ଆଏଜ୍ ମଇଦାନର 12 ବଜେ ପହେଲା ମୁଲତବୀ ଉତରୁ ଲୋକସଭା ସମ୍ମିଳିତ ହେବାର ଉତରୁ ହୋ ହଲ୍ଲା ଭିତରେ ଭିନ୍ ଭିନ୍ କମିଟି ଲାଗି ସଦସ୍ୟ ନିର୍ବାଚନ ଲାଗି ପ୍ରସ୍ତାବ ଗ୍ରହଣ କରାଯାଇଥିଲା। ଗୃହନ ଅଧ୍ୟକ୍ଷତା କରୁଥିବା ସନ୍ଧ୍ୟା ରାୟ ସଦସ୍ୟମାନଙ୍କୁ ନିଜ ନିଜର ଆସନକେ ଫିରିକରି ଗୃହ କାର୍ଯ୍ୟ ସୁରୁଖୁରୁ ଥି ଚଲାବାର୍କେ ନିବେଦନ କରିଥିଲେ ବି ଗୃହନ ହୋ ହଲ୍ଲା ଲାଗି ରହିଥିଲା। ତାର ଉତରୁ ଗୃହକେ ଦୁଇପହରର 2 ବଜେ ତକ୍ ମୁଲତବୀ କରାଯାଇକରି ଗୃହ କାର୍ଯ୍ୟ ଫେର୍ ଘାଏ ମୂଲ ହେଇଥିଲା ବେଲକେ ସମାନ ପରିସ୍ଥିତି ଦେଖାଦେଇଥିବାରନୁ ଆଏବା କାଏଲ୍ ସକାଳର 11 ବଜେ ତକ୍ ଲୋକସଭାକେ ମୁଲତବୀ ରଖାଯାଇଛେ। ରାଜ୍ୟସଭାନ ଭିଲ୍ ସମାନ ସ୍ଥିତି ଦେଖାଯାଇଥିଲା। ପହେଲା ମୁଲତବୀ ଉତରୁ ମଇଦାନର 12 ବଜେ ଗୃହ କାର୍ଯ୍ୟ ଫେର୍ ଘାଏ ମୂଲ ହେଲା ଉତରୁ ଅଧ୍ୟକ୍ଷ ସିପି ରାଧାକ୍ରିଷ୍ଣନ୍ ବିରୋଧୀ ସଦସ୍ୟମାନଙ୍କୁ ସେମାନଙ୍କର ଆସନକେ ଯାଇକରି ସହଯୋଗ କରବାର୍ ଲାଗି କହିଥିଲେ। ହେଲେ ବିରୋଧୀ ସଦସ୍ୟମାନେ ସେଥି ଧ୍ୟାନ ନାଇଁ ଦେଇଥିଲେ। ତାର ଉତରୁ ରାଜ୍ୟସଭାକେ ଭିଲ୍ ଆଏବା କାଏଲ୍ ସକାଳର 11 ବଜେ ତକ୍ ମୁଲତବୀ ରଖାଯାଇଛେ। ଦେଶେ ଭବିଷ୍ୟତ୍ନ ହେବାର୍କେ ଥିବା ଭିନ୍ ଭିନ୍ ପରୀକ୍ଷା ଥି ପ୍ରଶ୍ନପତ୍ର ଲିକ୍ ବାଗିର୍ ଘଟଣା ଯେନ୍ତା ଫେର୍ ଘାଏ ନାଇଁ ହେବା, ସେଥିର୍ଲାଗି ସମକର୍ ମିଲିତ ପଦକ୍ଷେପ ବହୁତ ଜରୁରୀ ଆଏ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ଆଏଜ୍ ଜାତୀୟ ଗଣତାନ୍ତ୍ରିକ ମେଣ୍ଟ ସଂସଦୀୟ ଦଲର ବୈଠକ ଥି ଶ୍ରୀ ମୋଦି କହିଛନ୍, ନିଟ୍ ପ୍ରଶ୍ନପତ୍ର ଲିକ୍ ଘଟଣା ଥି ଜଡ଼ିତ ଲୋକମାନଙ୍କର ବିରୋଧ ଥି କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା। ଯୁବପିଢ଼ିଙ୍କର ସ୍ୱାର୍ଥର ସୁରକ୍ଷା ଦିଗେ ସରକାର ପ୍ରତିବଦ୍ଧ ବୋଲି ଶ୍ରୀ ମୋଦି କହିଛନ୍। ଗଣମାଧ୍ୟମକେ ସମ୍ବୋଧିତ କରିକରି ସଂସଦୀୟ ବ୍ୟାପାର ମନ୍ତ୍ରୀ କିରେନ୍ ରିଜିଜୁ କହିଛନ୍, ନିଟ୍ ପ୍ରଶ୍ନପତ୍ର ଲିକ୍ ବାବଦେ ଜାନବାର ଉତରୁ କେନ୍ଦ୍ର ସରକାର ତୁର୍ତ୍ତି ପଦକ୍ଷେପ ନେବାର ମୂଲ କରିଛନ୍। ରାଇଜେ ସ୍ୱତନ୍ତ୍ର ସଘନ ସଂଶୋଧନ ଏସ୍ଆଇଆର୍ ପ୍ରକ୍ରିୟା ଶେଷ ହେବାର ଉତରୁ ଆଏବା ସେପ୍ଟେମ୍ବର 6 ତାରିଖ ଚୂଡ଼ାନ୍ତ ଭୋଟର ତାଲିକା ବାହାରବା ବୋଲି ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ ଆର୍ ଏସ୍ ଗୋପାଲନ ସୂଚନା ଦେଇଛନ୍। ଆଏଜ୍ ଗୁଟେ ସାମ୍ବାଦିକ ସମ୍ମିଳନୀ ଥି ଇ ବାବଦେ ବିସ୍ତୃତ ସୂଚନା ଦେଇକରି ଶ୍ରୀ ଗୋପାଲନ କହିଛନ୍, ଗଲା ଜୁଲାଇ 5 ତାରିଖ ଚିଠା ଭୋଟର ତାଲିକା ବାହାରି ସାରିଛେ। ଜୁଲାଇ 5ନୁ ଅଗଷ୍ଟ 4 ତାରିଖ ତକ୍ ଦାବି ଆଉ ଆପତ୍ତି ଦାଖଲ କରାଯିବା। ଜୁଲାଇ 4ନୁ ସେପ୍ଟେମ୍ବର 1 ତାରିଖ ତକ୍ ନୋଟିସ୍ ଆଉ ଦାବି ଆପତ୍ତିର ସମାଧାନ କାମ କରାଯିବା। ଆଉ ସେପ୍ଟେମ୍ବର 6 ତାରିଖ ଚୂଡ଼ାନ୍ତ ଭୋଟର ତାଲିକା ବାହାରବା ବୋଲି ଶ୍ରୀ ଗୋପାଳନ କହିଛନ୍। ମୋଟ 58 ଲାଖ୍ନୁ ଅଧିକା ଲୋକକୁ ନୋଟିସ୍ ଦିଆଯାଇଥିବାର ଥିବାର ବେଲକେ ଏବ୍ ତକ୍ 7,93,490 ଜଣକୁ ନୋଟିସ୍ ଜାରି କରାଯାଇଛେ। ନୋଟିସ୍ ପାଇଥିବା ଲୋକେ ବ୍ୟକ୍ତିଗତ ଭାବେ ଉପସ୍ଥିତ ନାଇଁ ରହିକରି ଅନଲାଇନ୍ ପୋର୍ଟାଲ ଜରିଏ ବି ବିଏଲ୍ଓ ମାନଙ୍କର ଜରିଏ କାଗଜପତ୍ର ଦାଖଲ କରିପାରବେ। ରାଇଜେ ଆଏବା ପଞ୍ଚାୟତ ଆଉ ପୌର ନିର୍ବାଚନକେ ନେଇକରି ଭୁବନେଶ୍ୱରନ ରାଜ୍ୟ ନିର୍ବାଚନ ଆୟୋଗଙ୍କର କାର୍ଯ୍ୟାଲୟନ ଗୁଟେ ପ୍ରସ୍ତୁତି ବୈଠକ ହେଇଯାଇଛେ। ବୈଠକ ଥି ରାଜ୍ୟ ନିର୍ବାଚନ ଆୟୋଗଙ୍କର ସଚିବ ସନ୍ତୋଷ କୁମାର ଦାସ ଅଧ୍ୟକ୍ଷତା କରିକରି କହିଛନ୍, ଭୋଟର ତାଲିକାର ସ୍ୱତନ୍ତ୍ର ସଘନ ସଂଶୋଧନ ଏସ୍ଆଇଆର୍ ପ୍ରକ୍ରିୟା ଶେଷ ହେବାର ଉତରୁ ଆଏବା ଅକ୍ଟୋବର ମାସ 26 ତାରିଖନୁ ନଭେମ୍ବର 7 ତାରିଖ ତକ୍ ଘରକେ ଘର ସର୍ଭେ କରାଯାଇକରି ଭୋଟର ତାଲିକା ତିଆର କରାଯିବା। ଫେବୃଆରୀ 10 ତାରିଖ ତକ୍ ସବୁ ୱାର୍ଡର ଭୋଟର ତାଲିକା ବାହାରବା। ଘରକେ ଘର ସର୍ବେକ୍ଷଣ କରାଯିବାର ଲାଗି ଇ ମାସର 31 ତାରିଖ ତକ୍ ଗୁଟେ ଦଲ ଗଠନ କରାଯିବା। ଇ ଦଲ ଥି ବ୍ଲକ ସ୍ତରୀୟ ଅଧିକାରୀ, ବିଏଲ୍ଓ, ଅଙ୍ଗନବାଡ଼ି ଆଉ ଆଶାକର୍ମୀମାନଙ୍କୁ ସାମିଲ କରାଯିବା ବୋଲି ଶ୍ରୀ ଦାସ କହିଛନ୍। ଆମ ଗୋଟେ କ୍ଲିନ୍ ଭୋଟର ଲିଷ୍ଟ ଆମ ପଞ୍ଚାୟତ ନିର୍ବାଚନ ବା ଆମ ପୌରାଞ୍ଚଳ ନିର୍ବାଚନ ପାଇଁ ତିଆରି କରିବା, ତାହା ହିଁ ଥିଲା ଆଜିର ମୁଖ୍ୟ ପ୍ରସଙ୍ଗ। ସେଥିପାଇଁ ଆମେ ଡୋର ଟୁ ଡୋର ସର୍ଭେ କରିବୁ। ଅକ୍ଟୋବର ଦ୍ୱିତୀୟ ସପ୍ତାହ, ଦ୍ୱିତୀୟ ଫର୍ଟନାଇଟରେ ଏଇ ଡୋର ଟୁ ଡୋର ସର୍ଭେ ହେଇ ତା ନଭେମ୍ବର ମାସ ପର୍ଯ୍ୟନ୍ତ ଚାଲିବ ଏବଂ ସେଇ ଡୋର ଟୁ ଡୋର ସର୍ଭେ ମାଧ୍ୟମରେ ଆମର ଭୋଟର ଲିଷ୍ଟ ତିଆରି ହେବ। ଜନଗଣନା ଲାଗି ପଞ୍ଚାୟତ ଆଉ ପୌର ନିର୍ବାଚନ ଥି ଟିକେ ଡେରି ହେବା। ଜୁହ୍ନା ବ୍ୟାଲେଟ୍ ବକ୍ସର ମରାମତି, ନୂଆ ବ୍ୟାଲେଟ୍ ବକ୍ସ ଘିନବାର ବାବଦେ ବୈଠକ ଥି ନିଷ୍ପତ୍ତି ହେଇଛେ। ଝନେ ଭୋଟର ଦୁଇଟା ଜାଗାନ ଯେନ୍ତା ଭୋଟ ନାଇଁ ଦେବେ, ସେଥିର୍ଲାଗି ସବୁ ପ୍ରକାର ବ୍ୟବସ୍ଥା କରାଯିବା ବୋଲି ରାଜ୍ୟ ନିର୍ବାଚନ ଆୟୋଗଙ୍କର ସଚିବ କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏବା 27 ତାରିଖ ସୋମବାର ଦିନ ସାଧାରଣ ଲୋକର ଭିନ୍ ଭିନ୍ ଅଭିଯୋଗର ଶୁଣାଣି କରବେ। ସେଥିର୍ଲାଗି ଆଏବା କାଲିଠାନୁ ଅନଲାଇନ୍ ପଞ୍ଜୀକରଣ ମୂଲ ହେବା। ଲୋକେ janashunani.odisha.gov.in portal ଥି ପଞ୍ଜୀକରଣ କରିପାରବେ। ରାଜ୍ୟର ଭିନ୍ ଭିନ୍ ଜାଗାନ ଲଗାୟତ ବର୍ଷା ଲାଗି ହେଇଥିବା ଫସଲ ନୁକସାନ ଲାଗି ଜିଲ୍ଲା ପ୍ରଶାସନମାନଙ୍କରନୁ ରିପୋର୍ଟ ମଗାଯାଇଛେ ବୋଲି ରାଜସ୍ୱ ଆଉ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ମନ୍ତ୍ରୀ ଶ୍ରୀ ପୂଜାରୀ ସୂଚନା ଦେଇକରି କହିଛନ୍, ବଲାଙ୍ଗୀର ଆଉ କଟକ ଜିଲ୍ଲାପାଳ ନୁକସାନ ବାବଦ ରିପୋର୍ଟ ଦେଇସାରିଛନ୍। ଆଉ ଅଲଗା ଜିଲ୍ଲାମାନଙ୍କରନୁ ଭିଲ୍ ରିପୋର୍ଟ ଆସ୍ଲା ଉତରୁ ମୂଲ୍ୟାଙ୍କନ କରାଯିବା। ଯେନ୍ ଚାଷୀମାନେ ନୁକସାନ ସହିଛନ୍, ସେମାନଙ୍କର ବ୍ୟାଙ୍କ ଆକାଉଣ୍ଟକେ ସିଧାସଳଖ କ୍ଷତିପୂରଣ ଟଙ୍କା ଦିଆଯିବା ବୋଲି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍। ଆପଣମାନେ ଖବର ଶୁଣୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟର ସବୁ ଅଙ୍ଗନବାଡ଼ି କେନ୍ଦ୍ରନ ଶିଶୁ ବିକାଶ ପ୍ରକଳ୍ପ ଅଧିକାରୀ, ସିଡିପିଓଙ୍କର ଅଧୀନ ଥି ପରିଚାଳନା କମିଟି ଗଠନ କରାଯିବା। ଏଥିର୍ଲାଗି ମହିଳା ଆଉ ଶିଶୁ ବିକାଶ ବିଭାଗ ତରଫୁ ସବୁ ଜିଲ୍ଲାପାଳମାନଙ୍କୁ ଜଣାଇ ଦିଆଯାଇଛେ। ତୃଣମୂଳ ସ୍ତରନ ଅଙ୍ଗନବାଡ଼ି ସେବାକେ ବରକସ୍ କରବାର୍ ଲାଗି ସକ୍ଷମ ଅଙ୍ଗନବାଡ଼ି ଆଉ ପୋଷଣ ଅଭିଯାନର 2 ନମ୍ବର ଖେପ୍ ଥି ଇ କମିଟି ଗଠନ କରାଯିବା। ସୁପରଭାଇଜର ଅଧ୍ୟକ୍ଷ ଦାୟିତ୍ୱ ନେବାର ସହିତେ ଅଙ୍ଗନବାଡ଼ି କର୍ମୀ ସଦସ୍ୟ ଆଉ ଆବାହକ ରହିବେ ବୋଲି ଚିଠି ଥି କୁହାଯାଇଛେ। କେନ୍ଦ୍ର ସ୍ୱରାଷ୍ଟ୍ର ମନ୍ତ୍ରଣାଳୟର ନିର୍ଦ୍ଦେଶ ଥି ଆଏଜ୍ ଭୁବନେଶ୍ୱରନ ପୂର୍ବାଞ୍ଚଲ ଆଞ୍ଚଳିକ ପୁଲିସ ସମନ୍ୱୟ କମିଟି, ଇଆରପିସିସିର ଗୁଟେ ଉଚ୍ଚସ୍ତରୀୟ ବୈଠକ ହେଇଯାଇଛେ। ବୈଠକ ଥି ଓଡ଼ିଶା ପୁଲିସର ମହାନିର୍ଦ୍ଦେଶକ ଯୋଗେଶ ବାହାଦୁର ଖୁରାନିଆଙ୍କର ସହିତେ ବିହାର, ପଶ୍ଚିମବଙ୍ଗ, ଛତିଶଗଡ଼ ଆଉ ଝାରଖଣ୍ଡର ଆରକ୍ଷୀ ମହାନିର୍ଦ୍ଦେଶକ, କେନ୍ଦ୍ରୀୟ ସଶସ୍ତ୍ର ପୁଲିସ ବଲ, ସିଏପିଏଫ୍, କେନ୍ଦ୍ରୀୟ ପୁଲିସ ସଂଗଠନ, ସିପିୟୁ ଆଉ ଭିନ୍ ଭିନ୍ ରାଜ୍ୟର ବରିଷ୍ଠ ପୁଲିସ ଅଧିକାରୀମାନେ ଭାଗ ନେଇଥିଲେ। ଭବିଷ୍ୟତ ଥି ରାଜ୍ୟମାନଙ୍କର ଭିତରେ ତାଲମେଲକେ ଅଏତକା ବରକସ୍ କରବାର୍ ଲାଗି ନିୟମିତ ଏନ୍ତା ସମନ୍ୱୟ ବୈଠକ ଆୟୋଜନ କରବାର୍କେ ସ୍ଥିର କରାଯାଇଥିଲା। ଭୁବନେଶ୍ୱରଠାନେ ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କର ଅଧ୍ୟକ୍ଷତା ଥି କାରାଗାର ବିକାଶ ବୋର୍ଡର 4 ନମ୍ବର ସମୀକ୍ଷା ବୈଠକ ହେଇଯାଇଛେ। ଏଥି ମୁଖ୍ୟ ଶାସନ ସଚିବ ରାଇଜେ ଥିବା କାରାଗାରମାନଙ୍କର ସୁରକ୍ଷା ବ୍ୟବସ୍ଥାର ଆଧୁନିକୀକରଣ ଆଉ ଅନ୍ତେବାସୀମାନଙ୍କର କଲ୍ୟାଣ ଲାଗି ସରକାରଙ୍କର ତରଫୁ ନିଆଯାଇଥିବା ଭିନ୍ ଭିନ୍ ପଦକ୍ଷେପର ସମୀକ୍ଷା କରିଛନ୍। 20ଟା କାରାଗାରନ କୃତ୍ରିମ ବୁଦ୍ଧିମତ୍ତା, ଏଆଇ ଆଧାରିତ ସିସିଟିଭି ଆଉ ଭିଡିଓ ଏନାଲିଟିକ୍ସ ବ୍ୟବସ୍ଥାର ସ୍ଥାପନା, କାରାଗାର କାନ୍ଥିର ଉଚ୍ଚତା ବଢ଼ାବାର ସହିତେ ଡ୍ରୋନ୍, ବଡି କ୍ୟାମେରା ଆଉ ମୋବାଇଲ ଫୋନ୍ ଚିହ୍ନଟ ଲାଗି ଭିନ୍ ଭିନ୍ ଆଧୁନିକ ସୁରକ୍ଷା ଉପକରଣ ବ୍ୟବହାର ଉପରେ ବୈଠକ ଥି ଆଲୋଚନା କରାଯାଇଥିଲା। ଶ୍ରୀକ୍ଷେତ୍ର ପୁରୀନ ପବିତ୍ର ରଥଯାତ୍ରା ଅବସରେ ଜନ୍ମବେଦୀନ ଚତୁର୍ଦ୍ଧା ମୂର୍ତ୍ତିଙ୍କୁ ଭକ୍ତମାନେ ଦର୍ଶନ କରୁଛନ୍। ଗଲାକାଲି ହେରାପଞ୍ଚମୀ ନୀତି ହେବାର ଉତରୁ ମହାପୁରୁମାନଙ୍କର ବାହୁଡ଼ା ଯାତ୍ରା ଲାଗି ପ୍ରସ୍ତୁତି ମୂଲ ହେଇଛେ। ମହାପୁରୁମାନଙ୍କୁ ଫେର୍ ଘାଏ ରତ୍ନବେଦୀକେ ଆନବାର୍ ଲାଗି ରଥମାନଙ୍କର ଦକ୍ଷିଣ ମୋଡ଼ ମୂଲ ହେଇଛେ। ଶ୍ରୀଗୁଣ୍ଡିଚା ମନ୍ଦିରନ ସକାଳ ଧୂପ ନୀତି ଶେଷ ହେବାର ଉତରୁ ମହାପ୍ରଭୁ ଶ୍ରୀ ଜଗନ୍ନାଥ ମା ଲକ୍ଷ୍ମୀଙ୍କର ଅଭିମାନକେ ନଜର ଥି ରଖିକରି ତିନ୍ହି ରଥର ଦକ୍ଷିଣ ମୋଡ଼ ଲାଗି ଆଜ୍ଞାମାଳ ଦେଇଛନ୍। ପୂଜାପଣ୍ଡା ସେବକମାନେ ଆଜ୍ଞାମାଳ ବିଜେ କରବାର ଉତରୁ ମା ସୁଭଦ୍ରାଙ୍କର ଦର୍ପଦଳନ ରଥକେ ଦକ୍ଷିଣ ମୋଡ଼ କରିଛନ୍। ତାର ଉତରୁ ଶ୍ରୀ ବଳଭଦ୍ରଙ୍କର ତାଳଧ୍ୱଜ ରଥ ଘିଚା ମୂଲ ହେଇଥିଲା। ଜବର ବର୍ଷା ହେବାନୁ ରଥ ଘିଚା ବନ୍ଦ କରାଯାଇଛେ। ବଳଭଦ୍ରଙ୍କର ତାଳଧ୍ୱଜ ଆଉ ଜଗନ୍ନାଥଙ୍କର ନନ୍ଦିଘୋଷ ରଥକେ ଆଏବା କାଏଲ ଦକ୍ଷିଣ ମୋଡ଼ କରାଯିବ ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ମିଲିଛେ। ନୂଆପଡ଼ା ଜିଲ୍ଲା ଖଡ଼ିଆଲର ପ୍ରଭୁ ଦଧିବାମନ ଆଉ ପତିତପାବନ 9 ଦିନିଆ ଯାତ୍ରା ଥି ମାଉସୀ ମା ମନ୍ଦିରକେ ଯାଇକରି ଶ୍ରଦ୍ଧାଳୁମାନଙ୍କୁ ଦର୍ଶନ ଦଉଛନ୍। ସୁନାର ଅଳଙ୍କାର ଥି ସଜେଇ ହେଇକରି ଶ୍ରୀ ଜଗନ୍ନାଥ ବାମନ ରୂପ ଥି ପୂଜା ପାଉଥିବାର ବେଲେ ଯୋଡ଼ା ଜଗନ୍ନାଥ, ବଳଭଦ୍ର ଆଉ ସୁଭଦ୍ରା ଜନ୍ମବେଦୀନ ବିରାଜମାନ ଅଛନ୍। ନୂଆପଡ଼ା ଜିଲ୍ଲାର ସବୁ ତହସିଲ କାର୍ଯ୍ୟାଲୟନ ଭୋଟର ତାଲିକା ସ୍ୱତନ୍ତ୍ର ସଘନ ସଂଶୋଧନ, ଏସ୍ଆଇଆର୍ କାମ ଜାରି ରହିଛେ। ଭୋଟର ତାଲିକା ଥି ନାଁ ପଞ୍ଜୀକରଣ ଲାଗି ଥିବା 12ଟା ପ୍ରମାଣପତ୍ର ଭିତରୁ ଆଧାର କାର୍ଡ ସହିତେ କେନ୍ସି ଗୁଟେ ପ୍ରମାଣପତ୍ର ଦାଖଲ କରିକରି ତାଲିକା ଥି ନାଁ ସାମିଲ କରବାର୍କେ ବ୍ଲକ ପ୍ରଶାସନ ତରଫୁ କୁହାଯାଇଛେ। ଖଡ଼ିଆଲ ତହସିଲନ ଭିଲ୍ ଇ ବାବଦ ଗୁଟେ ଯାଞ୍ଚ କାମ କରାଯାଇଛେ। ବଙ୍ଗୋପସାଗରନ ହେଇଥିବା ଘୂର୍ଣ୍ଣିବଲୟର ପ୍ରଭାବ ଥି ରାଜ୍ୟର ଭିନ୍ ଭିନ୍ ଜାଗାନ ବର୍ଷା ଲାଗି ରହିଛେ। ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ 20ଟା ଜିଲ୍ଲାନ ବର୍ଷା ଲାଗି ସତର୍କ ସୂଚନା ଜାରି କରାଯାଇଛେ। ଆଏବା ଶୁକ୍ରବାର ତକ୍ ରାଜ୍ୟର ଭିନ୍ ଭିନ୍ ଜାଗାନ ବର୍ଷା ହେବା ବୋଲି ପାଣିପାଗ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ହୀରାକୁଦ ଜଳଭଣ୍ଡାର ଜଳସ୍ତର ଆଏଜ୍ ବେଲବୁଡ଼ାର 6 ବଜେ ତକ୍ 613.47 ଫୁଟ ରହିଥିଲା। ଇ ସମିଆ ଥି 10ଟା ଗେଟ୍ ଦେଇକରି ଫି ସେକେଣ୍ଡ ଥି 1,59,581 ଘନଫୁଟ ପାଏନ୍ ଛଡ଼ା ଯାଉଥିବାର ବେଲେ 1,47,564 ଘନଫୁଟ ପାଏନ୍ ଜଳଭଣ୍ଡାରକେ ଆସୁଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ଭିନ୍ ଭିନ୍ ପ୍ରସଙ୍ଗକେ ନେଇକରି ହୋହଲ୍ଲା ହେବାନୁ ସଂସଦର ଦୁହି ଗୃହ ହେଲା ଆଏବା କାଏଲ୍ ତକ୍ ମୁଲତବୀ। ରାଇଜେ ଏସ୍ଆଇଆର୍ ପ୍ରକ୍ରିୟା ଥି ଆଏବା ସେପ୍ଟେମ୍ବର 6 ତାରିଖ ବାହାରବା ଚୂଡ଼ାନ୍ତ ଭୋଟର ତାଲିକା, ସୂଚନା ଦେଲେ ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ। ତୃଣମୂଳ ସ୍ତରନ ଅଙ୍ଗନବାଡ଼ି ସେବାକେ ବରକସ୍ କରବାର୍ ଲାଗି ଗଠନ ହେବା ପରିଚାଳନା କମିଟି। ଆଉର୍ ପୁରୀନ ବାହୁଡ଼ା ଯାତ୍ରା ଲାଗି ମୂଲ ହେଲା ପ୍ରସ୍ତୁତି। ଆଜ୍ଞାମାଳ ପାଇବାର ଉତରୁ ସୁଭଦ୍ରାଙ୍କ ରଥକେ କରାଯାଇଛେ ଦକ୍ଷିଣ ମୋଡ଼। ଆଜିର୍ ଆଞ୍ଚଲିକ ଖବର ନ ଶେଷ ହେଲା। ଜୁହାର।